ହ୍ୟାଲୋ ଗାଇସ୍, ଜୁହାର, ଜୟ ମା ଚରଦାଇ। ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଉ ଇଟା ଦେଖୁନ୍, ଆମର୍ ନିନି ଆଜ୍ ଭାତ୍ ଟିକେ ନାଇଁ ଖାଏଁ ବେଲା, ବେଲେ ହେଟା ତାର୍ ଲାଗି ପରଟା ହେଟା ଟିକେ କରିଦେଲି, ଖାଇକରି ଯିବା। ଆର୍ ହେଟା ଚାଉମିନ୍ ହେଟା ଧରିକରି ଯିବା ସ୍କୁଲକେ, ହେଟା ପହେଲାରୁ କରିଦେଲିନ। ଆଉ ଏଇଟା ତାପରେ ଦେଖୁନ୍, ଘର୍ ଦୁଆର୍ ଟିକେ ଏଇଟା ଝାଡ଼ୁ ଝୁଡ଼ା କରିଦଉଛେଁ, ଆର୍ ସୋଫା କଭର୍ ମାନେ ହେଟା ଟିକେ ଠିକ୍ କରିଦଉଛେଁ, ବହି ପତର୍ ଗଲି ଏଇଟା ଠିକ୍ କରିଦଉଛେଁ ସବୁ। ଆର୍ ଏଇଟା ଦେଖୁନ୍, ସବୁକେ ଝାଡ଼ି ଝୁଡ଼ା କରି ଟିକେ ସକାଲୁ ଭଲସେ ଟିକେ ଝାଡ଼ୁ ଝୁଡ଼ା କରିଦେଲେ ଟିକେ ଭଲ୍ ଲାଗ୍ସି। ଆର୍ ତାପରେ ପଛକର୍ ଉପର୍ ବେଲି ଟିକେ ହେନ୍ତା, ତାର୍ ମାନେ ସାଧା ହିସାବେ କଲେ ଭଲ୍ ଲାଗ୍ସି। ଆର୍ ଇହାଦେ ସକାଲୁ ଟିକେ ଯେତେ ତାର୍ ମାନେ ସଫା ସୁତରା କରିଦେଲେ ବେଲେ ସକାଲ୍ ବେଲିଟା ଘର୍ ଟିକେ ଅସ୍କଟ୍ ହେଇଥିସି। ଆର୍ ତାହିଁକେ ତ ଛୁଆମାନେ ସ୍କୁଲ ଗଲା ବେଲକେ ବହୁତ୍ ଅସ୍କଟ୍ ହେସି। କେନ୍ତା ବେଲେ ଆଘୁ ଆମେ ତାର୍ ମାନେ ସ୍କୁଲ ବଟାବାର୍ କବାର୍ କମ୍ କର୍ମା ବେଲେ ଇଟା ମାନେ ହେନ୍ତା ପଡ଼ିଥିସି। ଆର୍ ଇଟା ସବୁ ଟିକେ ସାଇଜ୍ କରି ନାଇଁ ଥିଲେ ମତେ ଟିକେ ଭଲ୍ ନାଇଁ ଲାଗେ। ବହି ପତର୍ ଗଲେ ଟିକେ ସାଇଜ୍ ହିସାବେ ହେଟା ଥୁଇ ଥୁଆ ଦେଇଛେଁ। ଆର୍ ଇଟା ଦେଖୁନ୍, ଝାଡ଼ୁ ଝୁଡ଼ା ହେଟା କରି କରି ପୁଛା ପୁଛି ଇଟା ତାପରେ ମାରି ଦଉଛେଁ। ଆର୍ ଆଜ୍ ଆମର୍ ନିନି ହେଟା ପୂଜା କରଛେ ବେଲେ ମୁଇଁ ଟିକେ ସୁସ୍ତା ଗଧା ଗୁଧି କର୍ମି। ବେଲେ ଇଟା ଦେଖୁନ୍, ତାପରେ ହେଟା ମୁଇଁ ପୁଛା ପୁଛି ହେଟା ଭିତର୍ ଘର୍ କରିଦେଲିନ। ଆର୍ ଇଟା ଏଇ ଘର୍ ଇଟା କରି କରି ତାପରେ ପଟିକର ହେଟା ପୁଛା ପୁଛି କରି କରି ଇଟା ମାନେ ସବୁ ପକେଇ ପୁକା ଦଉଛେଁ। ଆର୍ ସକାଲୁ ଟିକେ ସଫା ସୁତରା କରିଦେଲେ ଟିକେ ଭଲ୍ ଲାଗ୍ସି ଦେଖିବେ। ଆର୍ ଇଟା ତାପରେ ଦେଖୁନ୍, ଭିତର୍ ଭୁତରା ହେଟା କରି ସାଇଲି କି, ଆର୍ ମୁଇଁ ରନ୍ଧା ଘର୍ ଇ ପୁଛା ଥି ନାଇଁ କରେଁ, ମୁଇଁ ଉଞ୍ଝା ତାର୍ ମାନେ କପଡ଼ା ରଖିଥିସି ଯେ ରନ୍ଧା ଘର୍ କରସିଁ। ଆର୍ ପୁଛା ଏଟା ସବୁ ଆଡ଼କେ କରସିଁ ବେଲେ ରନ୍ଧା ଘର୍କେ ଟିକେ ଭଲ୍ ନାଇଁ ଲାଗେ। ଆର୍ ଇଟା ଦେଖୁନ୍, ତାପରେ ଇଆଡ଼େ ଗଲେ ଟିକେ ପୁଛା ପୁଛି ହେଟା କରିଦଉଛେଁ। ଆର୍ ସକାଲୁ ସକାଲୁ ଇ କବାର୍ କମ୍ ଥିସି, ଆର୍ କାଣା ଇଟା ଦେଖୁନ୍, ହେଟା ସବୁ ଇଟା ପୁଛି ପୁଛା ଦେଇଛେଁ। ଆର୍ ପୁଛି ପୁଛା ଦେଲେ ଟିକେ ସଫା ଲାଗ୍ସି ଦେଖିବେ, ନାଇଁ ହେଲେ ହେତ୍କି କେନ ଅସ୍କଟ୍ ହଉଛେ ଯେ ଆମେ ତ ଡେଲି ପୁଛା ପୁଛି ହେନ୍ତା କରୁଛୁଁ। ଆର୍ ଏଟା ତ ତାପରେ ଦେଖୁନ୍, ସିଢ଼ି ତଲ୍ ଗଲି ହେଟା ପୁଛା ପୁଛି ଟିକେ ହେଟା କରିଦଉଛେଁ। ଆଉ ସବୁ ପୁଛି ପୁଛା ସାଇଲେ ବେସିନ୍ ଗଲି ଟିକେ ସଫା ସୁଫି କରିଦେମି। ଆର୍ ରନ୍ଧା ଘରର୍ ବେସିନ୍ ତ ହେନ୍ତା ମାଜି ସାଇଲେ ମୁଇଁ ସଫା ସୁଫି କରିଦେଇଥିସିନ। ଆର୍ ଇଟା ବ୍ରଶ୍ କରି ସାଇଲେ ଗଲି ଡେଲି ମୁଇଁ ଟିକେ ସଫା ସୁଫି କରିଦେସି, କେନ୍ତା ବେଲେ ବ୍ରଶ୍ କରିଦେଲେ ଟିକେ ଭଲ୍ ନାଇଁ ଲାଗେ। ବେଲେ ବେସିନ୍ ଟିକେ ସଫା ସୁଫି ରଖ୍ଲେ ଟିକେ ଭଲ୍ ଲାଗ୍ସି। ଆର୍ ଦେଖିବେ, ସବୁଦିନର୍ ସଫା କଲାଟା ହେତ୍କି ଭିଡ଼୍ ନାଇଁ ପଡ଼େ, ଜଲ୍ଦି ହେଇଯାଏସି। ଆର୍ ଯଦି କେବେ ନାଇଁ କରୁଥିବେ ଆର୍ କେନ୍ ଦିନ କେନ୍ତା କଲେ ଜହ ଭିଡ଼୍ ପଡ଼୍ସି। ବେଲେ ମତେ କବାର୍ କମ୍ ହେତ୍କିରେ ଭିଡ଼୍ ନାଇଁ ଲାଗେ, କାଏଁଥିର୍ ଲାଗି ଆମେ ସବୁଦିନ ସବୁ ସଫା କରୁଛୁଁ। ବେଲେ ତାର୍ ମାନେ ଜଲ୍ଦି ହେଇଯାଏସି ଆର୍ ସବୁବେଲେ ସଫା ରହିଥିସି। ଆଉର୍ ଦେଖିବେ ଯେ ଆର୍ ଯଦି ହେନ୍ତା କେତେ ଦିନେ ଘାଏ କଲେ ସେଟା ବହୁତ୍ ଭିଡ଼୍ ପଡ଼୍ସି। ବେଲେ ମୁଇଁ ହେଥିର୍ ଡେଲି ଟିକେ ଟିକେ ସଫା ଏଟା କରିଦଉଥିସି। ଆଉ ଇ ଟ୍ୟାପ୍ ମାନେ ଗଲେ ଆମେ ବର୍ଷା ହେଲେ କପଡ଼ା ଲତା କେନୁ ସୁଖାସୁଁ ଦେଖୁନ୍, ଏନୁ ଘର୍ ଭିତରେ ସବୁ ଇଟା ସୁଖେଇ ଦେସୁଁ। ପଙ୍ଖାରେ ଶୁଖି ଯାଏସି। ରନ୍ଧା ଘର୍ ଗଲେ ପୁରା ସଫା ସୁତରା ହେଇଗଲା। ତାପରେ ମୁଇଁ ରନ୍ଧା ବଢ଼ା କରସି। ଆର୍ ଆମର୍ ନିନି ତ ଆଜି ପୂଜା କରି କରି ଯାଇଛେ ସ୍କୁଲ। ଦେଖୁନ୍, ପୂଜା କରି ଦେଇଛେ ହେଟା ସବୁ। ଆର୍ ଯାଇଛେ ସ୍କୁଲ। ଆର୍ ଆମର୍ ନିନି ହେଟା ପୂଜା କରି କରି ସ୍କୁଲ ଗଲା। ଏଟା ସବୁ ମୁଇଁ ଗଧା ଗୁଧି ହେଟା କରି ସାରିନେଲିନ। ଆର୍ ସବୁ ମୋର୍ ଏଇଟା କପଡ଼ା କୁପଡ଼ି କଚା କୁଚି କରି କରି ଉପରେ ଏଇଟା ଟିକେ ଶୁଖେଇ ଦଉଛେଁ। ଆଜ୍ ଖରା ଟିକେ ଟିକେ ତାର୍ କରୁଛେ ବେଲେ ଉପରେ ଟିକେ ହେଟା ଶୁଖେଇ ଶୁଖା ଦଉଛେଁ। ଆର୍ ଫୁଲ୍ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଯେ ଏଇଟା ତାର୍ ମାନେ। ଆଉର୍ ତଲେ ଦେଲେ ଟିକେ ନାଇଁ ଶୁଖବାର୍ ବେଲେ ଏଇଟା ଖରା ଟିକେ ଟିକେ ଏଇଟା କରୁଛେ ବେଲେ ମୁଇଁ ଏଇଟା ଉପରେ ଦେଇ ଦଉଛେଁ। ଆର୍ ଫେର୍ ପଛକର୍ ଘଣ୍ଟେ 2 ଘଣ୍ଟା ଛାଡ଼ି କରି ଏଇଟା ନେଇଯିମି ତଲକେ। ଆର୍ ତଲେ ଫେର୍ ଶୁଖେଇ ଦେଲେ, ନାଇଁ ହେଲେ ବର୍ଷା ବୁର୍ଷି ହେନ୍ତା ହଉଥିଲେ ଆମେ ହେ ପଟି କରି ଶୁଖେଇ କରି ମୁଇଁ ଫେର୍ ବେଲ୍ ବୁଡ଼େ ନେଇ ଯାଏସିଁ, ଭିତରେ ଶୁଖେଇ ଦେସୁଁ ବେଲେ ପଙ୍ଖାରେ ଗଲେ ଶୁଖି ଯାଏସି। ଆର୍ ଇଟା ଦେଖୁନ୍, ତାପରେ ହେଟା ଶୁଖେଇ ଶୁଖା କରି ଇଟା ତଲ୍କେ ଆଇଲି। ଏତକର ରନ୍ଧା ବଢ଼ାର ଏଟା ଆରମ୍ଭ କର୍ମି। ଆର୍ ଆମର୍ ନିନି ଆଜ୍ ଭାତ୍ ନାଇଁ ଖାଏଁ ବେଲା ବେଲେ ହେଟା ପରଟା ଖାଇକରି ଏଇଟା ଚାଉମିନ୍ ଧରିକରି ହେଟା ଯାଇଛେ। ଆର୍ ଏଇଟା ଦେଖୁନ୍, ତାପରେ ତଲ୍କେ ଆସିକରି ତାପରେ ହେଟା ଦେଖୁନ୍, ଭାତ୍ ହେଟା ହେଇଯାଇଥିଲାନୁ। ଆର୍ ଇଟା ଆଲୁ ଆଉର୍ ଯେ ଇଟା ସେମି ଆଉର୍ କଦିଲ୍ କରି ହେଟା ଭଜା ଟିକେ ଭାଜି ଦଉଛେଁ। ଆର୍ ହେଟା ଦାଏଲ୍ ଘଲି ହାଡ଼େ ହେଇଗଲାନୁ, ତାପରେ ଖଟା ଟିକେ କର୍ମି। ବେଲେ ଆଜିର ରନ୍ଧା ବଢ଼ା ଏତ୍କିରି ଥିଲା। ଆର୍ ବେଶୀ ରାନ୍ଧବାର୍ ଲାଗି ଗଲି ଭଲ୍ ନାଇଁ ଲାଗି, ବାହାରିଆ କବାର୍ ଏନ୍ତା ସବୁ ଯଦି ଏକ୍ଲା ପଡ଼ିଗଲା ବେଲ୍କେ ରନ୍ଧା ବଢ଼ା ଗଲେ ଟିକେ ଭିଡ଼୍ ଲାଗ୍ସି। ବେଲେ ଇଟା ଦେଖୁନ୍, ତାପରେ ହେଟା ଦାଏଲ୍ ଗଲି, ଭଜା କଲି, ତାପରେ ଖଟା ଟିକେ ଖାଲି କରବାର୍ ଅଛି। ତାପରେ ଆଜ୍ଞା ଆସ୍ଲେ ଆଜ୍ଞାକର୍ ଲାଗି ହେଟା ଖାଏବାର୍କେ ହେଟା ଦେଇଦେମି। ଆଉର୍ ଇଟା ଦେଖୁନ୍, ଆଜ୍ଞା ହେଟା ଆସ୍ଲେନୁ ବେଲେ ତାକର୍ ଲାଗି ଇଟା ବାଢ଼ି ଦଉଛେଁ, ଖାଏବେ। ଆର୍ ତାପରେ ମୁଇଁ ଗଲି ଟିକେ ଖୁଆପିଆ କର୍ମି। ଆଉର୍ ଆଜ୍ଞା ହେନ୍ତା 1:30-2 ବଜେ ଭିତରେ ହେନ୍ତା ପଲେଇ ଆଏସନ୍। ଆର୍ ଯେନ୍ ଦିନ ଯଦି 4ଟା ଆଡ଼େ ଖାଏବାର୍ ଥିଲେ ଫୋନ୍ କରିଦେସନ୍। ହେଲେ ନାଇଁ ଖାଏଲେ ଗଲେ ମୁଇଁ ତାକର୍ ଲାଗି ରାନ୍ଧିଥିସି। ସେ କହିଗଲେ ନାଇଁ ପାରନ୍ ଯେ ଖାଏମି ନାଇଁ ଖାଏମି ବୋଲିକରି। ଆର୍ ଇଟା ସାଇଟ୍ କବାର୍ ହେତ୍କି ନାଇଁ ହେବାର୍ ବୋଲି ଘରେ ଖାଉଛନ୍। ନାଇଁ ହେଲେ ଖରା ମାସେ ତ ସାଇଟ୍ କବାର୍ ଲାଗି ବାହାରେ ହେନ୍ତା ଖାଏସନ୍। ଆର୍ ଇଟା ଦେଖୁନ୍, ତାପରେ ହେଟା ଆମର୍ ନିନି ହେଟା ସ୍କୁଲ୍ନୁ ଆସି ଯାଇଥିଲାନୁ। ଆର୍ ଇଟା ତାପରେ ମୁଇଁ ତାହାକେ ଖାଏବାର୍କେ ଦେଇନେଲି ଟିକେ, ଟିକେ ଖାଏମି ବେଲା। ବେଲେ ହେଟା ତାପରେ ଟିକେ ଖାଇନେଲା। ବେଲେ ଇଟା ତାପରେ ମୁଇଁ ଇଟା ମଜାମୁଜି କରିଦଉଛେଁ ସବୁ। ଆରୁ ପରବେଲିର୍ କବାର୍ କମ୍ ଏନ୍ତା ଥିସି, ତାପରେ ଝାଡ଼ୁ ଝୁଡ଼ା ଟିକେ କରିଦେମି। ଆର୍ ଗଛେ ଫିର୍ ପାଏନ୍ ଟିକେ ଦେବାର୍ ଅଛି। ବେଲେ ଇଟା ଦେଖୁନ୍, ତାପରେ ହେଟା ମଜାମୁଜି କରି କରି, ଆଉର୍ ବେଶୀ ହେଇଗଲେ ଡାଲାନୁ ଟିକେ ନାଇଁ ଧରେ, ବେଲେ ହେଟା ମୁଇଁ ମାଜି ମାଜି ହେଟା ରଖିଦେଇଥିସି। ଆର୍ ଇଟା ଦେଖୁନ୍, ଉପର୍କେ ପଲେଇ ଆଇଲିନ। ଆର୍ ଦିନେ ଦୁଇ ଦିନ୍ ଯଦି ଖରା ହେଇଗଲେ ଇ ଗଛ୍ ମାନେ ତାର୍ ମାନେ ଇଟା ଶୁଖି ଶୁଖି ଯାଉଛେ। ବେଲେ ଇଟା ଦେଖୁନ୍, ତାପରେ ମୁଇଁ ସେଦିନ ଉପର୍ ଇଟା ସଫା କରିଥିଲି ବେଲେ ସଫା ଅଛେ। ଲଟା ମାନେ ଗଲି ଆର୍ ନାଇନ, ଟିକେ ଟିକେ ଅଛେ ବେଲେ ଇହାଦେ ଟିକେ ସଫା କରିନେମି। ଆର୍ ଡେଲି ପାଏନ୍ ଟିକେ ଟିକେ ନାଇଁ ଦେଲେ ନାଇଁ ହୁଏ। ଆର୍ ଇଟା ତାର୍ ମାନେ ଫୁଲ୍ ଫୁଲା ନାଇଁ ପାଏଲେ ଗଲେ ଟଗର୍ ଫୁଲ୍ ଏନ୍ତା ଟିକେ ବାହାରି ଯାଏସି ସବୁ। ବେଲେ ମଖାବାର୍ ଲାଗି ଟିକେ ହେଇଗଲି ଯାଏସି। ଆରୁ ଏନ୍ତା ଛାତ୍ ଉପରେ ଟିକେ ଜଗାବାର୍ ଲାଗି ଭଲ୍ ଲାଗ୍ସି। ଆରୁ ପରବେଲି ଛାତ୍ ଉପର୍କେ ଆସିକରି ପାଏନ୍ ପୁନା ଦେବାର୍କେ ଗଲେ ଟିକେ ଭଲ୍ ଲାଗ୍ସି। ଆଉ କାହିଁ ହେଲେ ଯିବେ, କାଣା କରବେ। ଆର୍ ଇଟା ଦେଖୁନ୍, ଇନ ମାନଙ୍କୁ ଗଲେ ପାଏନ୍ ପୁନା ହେଟା ଦେଇ ଦଉଛେଁ। ଆର୍ ତାପରେ ଏଇଟା ଯିମୁ, ଆମର୍ ନିନି ତାପରେ ସନ୍ଧ୍ୟା ଟିକେ ହେଟା ଦେଇଦେବା। ଏଇଟା ଦେଖୁନ୍, ପାଏନ୍ ପୁନା ହେଟା ଦେଇ ଦଉଛେଁ। ଆର୍ ଫୁଲ୍ ମାନେ କେତେ ସୁନ୍ଦର୍ ଫୁଟିଛେ ଏଇଟା। ଆର୍ ଟିକେ ଝଡ଼ି ଝଡ଼ି ଯାଉଛି ଗଲେ, ଏଇଟା ନୂଆ କରି ତାପରେ ଗଛ୍ ହେବା, ଏସବୁ ଫୁଲ୍ ଫୁଲା ଝଡ଼ି କରି। ଦେଖୁନ୍, ଫୁଲ୍ ମାନେ ବହୁତ୍ ବଢ଼ିଆ ଦିଶୁଛେ। ଆର୍ ଦେଖିବେ ଯେ ଛାତ୍ ଉପରେ ଫୁଲ୍ ଗଛ୍ ଟିକେ ଏନ୍ତା ସବୁ ଜଗେଇଥିଲେ ଟିକେ ଭଲ୍ ଲାଗ୍ସି। ଆଘୁ ତ କେତେ ଗଛ୍ ଖୁଣ୍ଟ୍ ଜଗେଇଥିଲୁଁ, ଏଭେ ପଛକର୍ ଟିକେ କମ୍ ଏଇଟା ହେଇଯାଉଛେ। ଆର୍ ଖାଲି ଗଛ୍ ଜଗେଇ ନେଲେ ନାଇଁ ହୁଏ, ସେଥିର୍ ଫିର୍ ଯତନ୍ ନେଲେ ଯାକି ହେସି। ଆର୍ ଇଟା ତାପରେ ତଲ୍କେ ଆମେ ହେଟା ପଲେଇ ଆସ୍ଲୁନ, ନିନି ସନ୍ଧ୍ୟା ଦେଲା, ମୁଇଁ ଆର୍ ନାଇଁ ଦେଖେଇନ। ଆଲୁ ଚପ୍ ଖାଇବୁ? କାଣା କରୁଛୁ ରେ ବେଟା? ଅଙ୍କନ। ଖାଇଦେ। ତାପରେ ହେଟା ଆମର୍ ନିନି ଟିକେ ପଢ଼ାପୁଢ଼ି କଲା। ସକାଲ୍ ବେଲି ତ ଟିଉସନ୍ ପଢ଼୍ସି, ବେଲେ ଉପର୍ ବେଲି ନିଜେ ନିଜେ ହେଟା ରାତି ଟିକେ ପଢ଼୍ଲା। ଆଉର୍ ଏଇଟା ତାପରେ ରାତିରର୍ ଏଇଟା ଖାଇବାର୍ ବନେଇଛୁଁ, ଟିକେ ବନେଇଛୁଁ, ହେଟା ମାନେ ଖାଇ ନେଇଛନ୍ ବେଲେ ଆଉର୍ ଭୋଗ୍ ନାଇଁ କରବାର୍ ବୋଲିଥିଲେ ବେଲେ ଏଇଟା ବନ୍ଧାକୁବି ହେଟା ଟିକେ ସନ୍ଥଲି ଦେଇଛେଁ। ଆର୍ ଏଇଟା ରୁଟି ପରଟା ହେଟା କରିଦେଇଛେଁ, ପଟେ ପଟେ ହେଲେ ଖାଇବେ ବୋଲି। ଆର୍ ଇଆଡ଼େ ଗୁରସ୍ ଗଲି ଏଇଟା ଫୁଟେଇ ଦଉଛେଁ। ଆର୍ ରାତିରର୍ ଖାନା ପିନା ତ ଏନ୍ତା ଥିଲା। ଆର୍ ଦେଖୁନ୍, ରୁଟି କେଡ଼େතුରୁ ଫୁଲୁଛେ ଯେ, ଆର୍ ରୁଟି ଟିକେ ଫୁଲଲେ ଭଲ୍ ଲାଗ୍ସି ଦେଖିବେ। ଆର୍ ଏଟା ତାପରେ ଇନୁ ଏଜ୍ କମ୍ କରିଛେଁ, ହେନ୍ତା ପାଞ୍ଚଟା କି ଛଅଟା ଖାଲି କରିଛେଁ। ଆର୍ ଇଆଡ଼େ ଗୁରସ୍ ଗଲେ ହେଟା ଗରମ୍ କରିଦେଲିନ। ଆର୍ ସିଆଡ଼େ ସନ୍ତଲା ଗଲେ ହେଟା ହେଇଗଲାନୁ। ଏଖେନ୍ ଥରକେ ହେଇଯାଏସି। ଆର୍ ମୁଇଁ ଆଘରୁ ନାଇଁ କରି ବସେ, ମୁଇଁ 9 ବାଜିଲେ କି କରିଦେସି, ହେନ୍ତା ଅଧା ଘଣ୍ଟା ଆଡ଼କେ ଲାଗ୍ସି ସବୁ। ଆର୍ ଖାଲି ଆଘରୁ ମୁଇଁ ଅଟା ଚିଟକି କରି ଟିକେ ରଖିଦେଇଥିସି, କେନ୍ତା ବେଲେ ଆଘରୁ ଅଟା ଚିଟକି ଦେଲେ ଟିକେ ଭଲ୍ ହେସି। ଆଉ ଏଇଟା ସନ୍ତଲା ପୁରା କମ୍ କରିଛେଁ, ବନ୍ଧାକୁବିର ସନ୍ତଲା, ମ୍ୟାଗି ମସଲା ଖାଲି ଦେଇକରି। ଦେଖୁନ୍, ରାତିର କବାର୍ କାମ୍ ସବୁ ସରିଗଲାନୁ। ଏଇଟା ଚାଉଲ୍ ବିରି ଗଲେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ ଆର୍ ରଖିଦେଇଛେଁ। ସକାଲୁ ଇଟଲି କରମି କି ପିଠା କରମି ଯେ ଜାଣା କରମି କରମି। ଆର୍ ଦେଖୁନ୍, ସବୁ ସଫା ସୁତରା କରିଦେଇଛେଁ। ଆର୍ ରାତି ଏତ୍କିରୁ ସଫା ସୁତରା ନାଇଁ କଲେ ଭଲ୍ ନାଇଁ ଲାଗେ। ଦେଖୁନ୍, ଏଇଟା ସବୁ ସଫା ସୁଫି ହେଇଯାଇଛେ। ଏକୁଆଗାର୍ଡ଼ ଗୁଲି ଚଲେଇ ଦେଇଛେଁ।